ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଆପଣମାନେ ବହୁତ ବଢ଼ିଆ ଥିବେ। ମୁଇଁ ତ ଭଲ୍ ଅଛେଁ। ୱେଲକମ୍ କରୁଛେଁ ଗୁଟେ ମୋର୍ ଛୋଟିଆ ବ୍ଲଗ୍‌କେ, ଚିକି ତପନ୍ ଲାଇଫଷ୍ଟାଇଲ୍‌କେ। ତ ଫ୍ରେଣ୍ଡସ୍, ମୋର୍ ମା କିନି ରାନ୍ଧି ଦେଇଥିଲେ ନ ଭାତ୍ ଆଉ ଶାଗ୍। ତ ଏଇଟା କିନି କୁନ୍ଦ୍ରୁ ଆଉ ଆଲୁ କରିକିନି ମିକ୍ସ କରିକିନି ମତେ ଭାଜବାର୍ ଥିଲା। ତ ଏଇଟା କାଟି କୁଟା ଦେଇଥିଲେ ମୋର୍ ମା ଆଉ ଥୁଇ ଦେଇଥିଲେ। ଆଉ ଏଇଟା ମୁଇଁ କଞ୍ଚା ମିର୍ଚା ବି ଦୁଇଟା ଭାଜି ଦେମି, କାରଣ କିନି ମୋର୍ ଭାଇ କିନି ମିର୍ଚା ଭଜା ବୋଇଲେ ପୁରା କିଛି ତୁନ୍ ବି ନାଇଁ ଦେବେ ବୋଇଲେ, ଖାଲି ମିର୍ଚା ଭଜା ଦେଇଦେବେ ବୋଇଲେ ବି ସେ ଭାତ୍ ଖାଇଦେବା। ଆଉ ମୋର୍ ମା ଯାଇଥିଲେ ନ କାମ୍ କରି, ଭାତ୍ ଆଉ ଶାଗ୍ ରାନ୍ଧି ଦେଇକରି। ତ ସେଥିର୍ଲାଗି ମତେ କିନି ଭଜା ଟିକେ ଭାଜବାର୍ ଥିଲା। ଶାଗ୍ ଖାଲି ତ ହୁଏ ନାଇଁ, ତ ସେଥିର୍ଲାଗି ମାନେ ଅଧା ଲୋକ୍ ଖାଏସନ୍, ଅଧା ଲୋକ୍ ନାଇଁ। ତ ସେଥିର୍ଲାଗି ଫିର୍ ମୁଇଁ କୁନ୍ଦ୍ରୁ ଭଜା ଟିକେ କରିଦଉଥିନି। ମୁଇଁ ଧୁଇ ଧୁଆ କରି ରଖିଥିନି କୁନ୍ଦ୍ରୁକେ। ତେଲ୍, ସୁର୍ଷୋ, ମିର୍ଚା ଦେଇକରି ଭାଜି ପକାନି କୁନ୍ଦ୍ରୁକେ, ଆଉ ସ୍ୱାଦ ଅନୁସାରେ ନୁନ୍ ଲଗେଇଦେନି। ତ ଦେଖିପାରୁଥିବେ, କୁନ୍ଦ୍ରୁ ଭଜା ରେଡ଼ି। ତ କେନ୍ତା କରି ଭାଜିଛେଁ, ଆପଣମାନେ ଜରୁର୍ ସେ କମେଣ୍ଟରେ ବତାବେ। ତ ମୋର୍ କୁନ୍ଦ୍ରୁ ଭଜା ରେଡ଼ି ହେଇଯାଇଥିଲା ନ। ମୋର୍ ଭିଡ଼ିଓ ଯଦି ଭଲ୍ ଲାଗ୍ବା, ଲାଇକ୍, ସେୟାର୍ ଆଣ୍ଡ ସବସ୍କ୍ରାଇବ୍ କରିଦେବେ ମୋର୍ ଚ୍ୟାନେଲ୍‌କେ। ଯେନ୍‌ମାନେ ପହେଲା ହି ଦେଖୁଛନ୍, ହେଲେ ସବସ୍କ୍ରାଇବ୍ କରବା ଲାଗି ନାଇଁ ପାସରିବେ। ତ ମୁଇଁ ଆଉ କିଛି ବି ଭିଡ଼ିଓ ନାଇଁ କରିଥିନି ନ। ତାପରେ ସନ୍ଧ୍ୟାରେ କିନି ଆମ ଘରେ ଚିକେନ୍ ଆନିଥିଲେ। ତ ମୋର୍ ମା ଦେଖିପାରୁଥିବେ, ମସଲା ମୁସଲି କଷିକିନା ଚିକେନ୍ ଭାଜି ଦଉଛନ୍। ଚିକେନ୍ ଏନ୍ତା କରି ଭାଜିଲେ ହିଁ ମତେ ଭଲ୍ ଲାଗ୍ସି। ଆଉ ଏନ୍ତା ଭାଜିଥିଲେ କିନି ମୁଇଁ 10-12 ଫୁଟ୍ ତକ୍ ଖାଇପାରସି। ଆଉ ଯଦି ଝୋଲ୍ ବନେଇଦେଲେ ନା, 3ରୁ 4 ଫୁଟ୍ ତରସର୍ ତରସର୍ ଖାଏସି। ମାନେ ମତେ ହେତେ ଭଲ୍ ନାଇଁ ଲାଗେ ଟିକେ ଝୋଲ୍ ଭଲିଆ କଲେ। ଆମ ଘରେ ହେତୁ କିନି ଯାଏଁ ତୁନ୍ ବି ରାନ୍ଧ, ଦାଏଲ୍ ହଉ କି ଯାଣା ବି ରାନ୍ଧ, ଝୋଲ୍ ତୁନ୍ ବନାଲେ ବି ଚିକେନ୍ ରାନ୍ଧିକରି କିଛି ବି ଖାଅନ୍ ନି। ତ ସେଥିର୍ଲାଗି କିନି ଖାଲି ମାଂସ ଝୋଲ୍ ଖାଏସନ୍। ତ ସେଥିର୍ଲାଗି କିନି ମାଂସକେ ଝୋଲ୍ ଟିକେ କରବାକେ ପଡ଼୍ସି, ହେଥିର୍ଲାଗି ମୋର୍ ମା ଝୋଲ୍ କରିଦେସନ୍ ବୋଲେ ତ। ତାପରେ ଇଟା ହେଇସାରଲା ପରେ ମାଂସ ତୁନ୍ ମୁଇଁ ଖାଇଥିନି ଭାତ୍। ମୁଇଁ ତ ବେଶୀ ଖାଏନି, ଖୁରୀରେ ଦୁଇଟା ଯାକ ଆନିଛେଁ, ଆପଣମାନେ ତ ଦେଖିପାରୁଥିବେ। ତାପରେ ଇଟା ତାର୍ ଆରକ ଦିନ ସକାଲେ କିନି ମୋର୍ ମା ବାଢ଼ୁନ୍ ଗନ୍ଥୁଥିଲେ। ଆଉ ଇଟା ହଉଛନ୍ ଆମର୍ ଛେଲ୍ ମାନେ, ଦେଖିପାରୁଥିବେ, ଆମର୍ ଡନ୍ ହେଟା ଠିଆ ଉଠିଛେ, ଏଟା ବଡ଼ଟା। ତ ଇଆଡ଼େ ମୋର୍ ମା ବାଢ଼ୁନ୍ ଗନ୍ଥୁଥିଲେ, ଆର୍ ଇଆଡ଼େ ମୋର୍ ବହେନ୍ ବସିକରି କିନି କାଞ୍ଚି କୁଡ଼ା ଖେଲୁଛେ। ଦେଖ, ପୁରା ମନ ଧ୍ୟାନ ଦେଇକରି କେନ୍ତା ପଟି କନ୍ଥଲି ପାରି କରି ବେଲ୍‌କେ ଝିତ୍ରି ପିତ୍ରି କଲା ଆର୍ ବସିକରି ପୁରା ହସୁଛେ ଦେଖିକରି। ତ ଆଜିର୍ ଛୋଟିଆ ବ୍ଲଗ୍ ଏତ୍କି ହିଁ ଥିଲା, ଫେର୍ ଦେଖାମା ଗୁଟେ ନୂଆ ବ୍ଲଗ୍‌ରେ। Love you all.